ହାଏ ସାଙ୍ଗମାନେ, ଜୟ ମା ପାଟ୍ଖଣ୍ଡା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ ଇଟା ହଉଛେ ଆଜିକା ଦଶମୀ, ତ ଦଶମୀରେ ଆମେ କାଲି ଭୋଗ ଲଗାବାଟା ଆଜିକା ଏକା କରିଦଉଛୁଁ। ଆଉ ଇଟା ଫେନା ବନାବାର୍ ଲାଗି ଦେଖୁନ୍, ମଇଦା ଇଟା ନେଇଛେଁ ଆଉ ତେଲ୍ ଗରମଟା ଦେଇଛେଁ। ତେଲ୍ ଦେଇକରି ପୁରା ଏନ୍ତା କରି ସାନି ଦେବେ ଦେଖୁନ୍। ଆଉ ଆପା ବନଉଛନ୍, ବୁନ୍ଦି ବନାବେ ଇଟା। ବୁନ୍ଦି ବନାବାର୍ ଲାଗି ବେସନ୍ ଦରକାର୍, ତ ବେସନ୍‌କେ ସାନି ନଉଛନ୍ ଇଟା ପାଏନ୍ ଦେଇକରି। ମଇଦା କେନ୍ତା ଚିଟକି ଦେଇଛେଁ ପାଏନ୍ ଦେଇକରି। ଆଉ ଇଆଡ଼େ ଆପା ବୁନ୍ଦି ବନଉଛନ୍ ଦେଖୁନ୍। ଏନ୍ତା କରି ଯଦି ବି ବନାବେ ବେଲେ ଏନ୍ତା କରି ବନାବେ, ଦେଖିନଉନ୍ ଟିକେ। ଆଉ ଚିନି ଶିରା ତ ଆଗରୁ କରିଦେଇଛନ୍, ରଖିଛନ୍ ଇନ। ଚିନି ଶିରାରେ ଏକା ପକାବେ ହେନ ଛାନି ଛାନି କରି। କାଲି ତ ସବୁ ଏକବାରିକେ ବନେଇ ନି ହୁଏ ନା, କାଲି ଏକାଦଶୀ, ହେଥିଲାଗି ଆଗରୁ ଏକା ବନେଇ ଦଉଛୁଁ, ଆଜ୍ ଦଶମୀ ଥିଲା ଯେ। ତ କାଲି ବି ଅଧା ବନା ହେବା, ଦେଖେଇଦେମି ଆପଣମାନଙ୍କୁ। ଆଉ ଦେଖୁନ୍, ଆଜି ଇଟା ବୁନ୍ଦି ହେଇଗଲାନ, ଆଉ ମୁଇଁ ବନଉଛେଁ ଫେନା। ଆଉ ଆପଣମାନେ ଯଦି ଶିଖ୍ବେ ବେଲେ ଦେଖିନଉନ୍, ଏଟା ଆପେ ଆପ୍ ଜାନି ପକାବେ ଦେଖିଲେ, ହେଥିଲାଗି ଆପଣମାନଙ୍କର୍ ନ ଏଟା ସେୟାର କରିଦେଇଛୁଁ। ଆଉ ଦେଖୁନ୍, ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ମୁଇଁ ଗୋଲ୍ ଗୋଲ୍ କରିଦଉଥିନି, ଆପା ଏଇଟା ଛାନୁଛନ୍। ଆଉ ତେଲ୍ ଟିକେ ବେଶୀ ଗରମ ହେଇଥିଲା ବୁନ୍ଦି ଛାନ୍ଲା ବେଲେ, ତ ହେଥିଲାଗି ଟିକେ ଲାଲ୍ ହେଇଛେ, ନାଇଁ ହେଲେ ଏକା ଟିକେ ଧୁବ୍ ରହେସି। ଆଉ ଦେଖୁନ୍, ଏଇଟା ପୁରା ହେଇଗଲା। ଆଉ ଏଥିରେ ଖାଲି ଚିନି ଶିରା ପାଗି କରି ଦେବାର୍ଟା ଏଇଟା। ଦେଖୁନ୍, ଚିନି ଶିରା ତ ହେଇଗଲା। ଆଉ ଏଇଟା ଟିକେ ଟିକେ କରି ଦିଆହେସି। ଆଉ ଗୁଟେ ଜାଗାନ ଦେଲେ ଲଟକି ଯିବା ବୋଲିକିରି ଏନ୍ତା ଛଡ଼ା ଛଡ଼ା ଏଥିରେ ଏକା ରଖିଦେଇଛୁଁ ଅଧା।